ଜୁହାର, ଜୟ ମା ସମଲେଇ ଆଉ ସ୍ୱାଗତ କରୁଛେଁ ଆପଣମାନକୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ମୁଇଁ ବହଲ୍ ଶାଗ୍ ରାନ୍ଧମି, ତ ଚାଲୁନ୍ କେନ୍ତା କରି ରାନ୍ଧମି ଆପଣମାନକେ ସବୁ ସେୟାର କରମି ମୁଇଁ। ଆଉ ଭିଡ଼ିଓରେ ନୂଆ ଅଛନ୍ ବେଲେ ଲାଇକ୍ କରୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ପହଲା ତ ମୁଇଁ ଇଟା ପାଏନ୍ ଦେଇ ଦେଇଛେଁ। ପାଏନ୍ ଗରମ ହେଇ ସାରଲା ପରେ ପାତଲଘଣ୍ଟା ଦୁଇଟା ନେଇଛେଁ, କାଟି କରି ଦେଇ ଦେଇଛେଁ। ପାତଲଘଣ୍ଟା ସିଝବାକେ 1 ମିନିଟ୍ ଛାଡ଼ିଦେବେ। ଆଉ ପାତଲଘଣ୍ଟା ସିଝି ସାରଲା ପରେ ଯେନ୍ ବହଲ୍ ଶାଗ୍ ରଖିଥିଲି, ସେଇଟା ମୁଇଁ ଦେଇଦେଲି। ଆଉ ଏଇଟା ଦେଖି ପାରୁଥିବେ, ସିଝି ସାରଲାନ। ଆରୁ ସିଝି ସାରଲା ପରେ ଯେନ୍ ପାଏନ୍ ରଖିଥିବେ, ସେ ପାଏନ୍ ସାଙ୍ଗେ ଦେଇଦେବେ। ଆରୁ ପିଆଜ, ବଡ଼ି, ଲେସୁନ୍ ଏଇଟା ମୁଇଁ ନେଇଛେଁ। ତ ମୁଇଁ ଇଟା ତେଲ୍ ଦେଇ ଦେଇଛେଁ। ତେଲ୍ ଟିକେ ଗରମ ହେଇ ସାରଲା ପରେ ଯେନ୍ ବଡ଼ି ନେଇଥିଲେ, ସେ ବଡ଼ି ବେଶୀ ଟିକେ ନାଇଁ ଭାଜବେ, ଟିକେ କମ୍ ଥିବା, ବେଶୀ ହେଲେ ଟିକେ ଭଲ୍ ନାଇଁ ଲାଗେ, ଟିକେ କମ୍। ସେ ବଡ଼ି ହେଇ ସାରଲା ପରେ ଆଉ ଟିକେ ତେଲ୍ ଦେଇକରି ମୁଇଁ ଇଟା ସେ ଯେନ୍ ଲେସୁନ୍ ନେଇଥିଲେ, ସେ ଲେସୁନ୍ ଦେଇ ଦେଇଛେଁ। ଲେସୁନ୍ ଟିକେ ଭଲ୍ ଭାବରେ ସିଝି ସାରଲା ପରେ ଯେନ୍ ପିଆଜ ରଖିଥିଲି ଗୁଟେ କାଟଲାଟା, ସେଟା ଦେଇ ଦେଇଛେଁ। ପିଆଜ ଭଲ୍ ଭାବରେ ଟିକେ ସିଝି ଆସଲାନେ, ଟିକେ ସିଝି ସାରଲା ପରେ ଯେନ୍ ମୁଇଁ ଶାଗ୍ ରଖିଥିଲି, ଯେନ୍ ପାଏନ୍ ସାଙ୍ଗେ, ସେଇଟାକେ ଦେଇଦେଲି। ଟିକେ ଭଲ୍ ଭାବରେ ଯେନ୍ତା ମିକ୍ସ କରବେ ସବୁଆଡ଼େ। ଭଲ୍ ଭାବରେ ସିଝି ସାରଲା ପରେ ଯେନ୍ ବଡ଼ି ରଖିଥିଲି, ସେଟା ଦେଇଦେଲି। ତ 1 ମିନିଟ୍ ଛାଡ଼ି ଦେଇ ସାରଲା ପରେ ଟିକେ ଦେଖି ପାରୁଥିବେ କେତେ ବଢ଼ିଆ ଦିଶୁଛେ। ସାରଲା ପରେ ଯେନ୍ ନୁନ୍ ଦେଇଦେଲି ଏଇଟା। ନୁନ୍ ଦେଇକରି ଭଲ୍ ଭାବରେ ମିକ୍ସ କରବେ ସବୁଆଡ଼େ ଯେନ୍ତା ଲାଗବେ ସେଇ ହିସାବେ। ତ ଦେଖୁନ୍, ସବୁ ସିଝୁଛେ ଏବେ। ସିଝି ସାରଲା ପରେ ଆମର ରେଡ଼ି ହେଇଗଲା ବହଲ୍ ଶାଗ୍। ବହୁତ ଭଲ୍ ଲାଗ୍ସି, ଏନ୍ତା କରି ରାନ୍ଧବେ ଆପଣମାନେ ବି।